ଆଜି ମୁଇଁ ତୁମର ଲାଗି ନୂଆ ବ୍ଲଗ୍ ଗୁଟେ ଆନିଛେ। ଆଜି ଆମେ ଯାଉଛୁ ଗିରିଏଲଖୁଲ ବୁଲି ଜଙ୍ଗଲ। ତ ଚାଲ, ଭିଡିଓରେ ଆଗକେ ଦେଖମା କାଣା ହଉଛେ। ଦେଖୁଥିବ କେତେ ଖରା ହଉଛେ। ଦେଖିବ ଟିକେ। ଏବେ ଖେତ୍ ଯିବାର ପଡ଼ବା ଆମକୁ। ଦେଖୁଥିବ। ଚାଲମୁ ଖେତ୍ ମାନକୁ। ଗାଡ଼ି ରଖିଦେଲୁ ପଛଆଡ଼େ। ଏବେ ଗାଡ଼ି ଯିବାର ସୁବିଧା ନାଇଁନ ଟିକେ, କେନାଲ ପାନି ଯାଉଛେ, ଦେଖି ପାରୁଥିବ। ଦେଖୁଥିବ, ଏଠାନ୍ ସାନ୍ଟେ କେନାଲ ଅଛେ। ଇଆଡ଼େ ଖେତ୍ ମାନେ ଅଛେ, ପଲା ଜଗା ଚାଲିଛେ। ଏଟା ରାସ୍ତା। ପାନି ଧରେ ଲାଗ୍ବା ଏନା। ଇ ଦେଖି, ବ୍ଲଗ ବନେଇ ବସଲାନ, ମରି ଯିବା ତ ସାହେବ। ଇଟାକେ ଦେଖ। देख सकते हैं। ଇ କେନ୍ତା ତାର ଗର୍ଲଫ୍ରେଣ୍ଡ ସାଙ୍ଗେ କଥା ଲାଗୁଛେ, ଦେଖୁଥିବ। ଦେଖୁଥିବ, ତମେ ଦେଖିପାରୁଥିବ, ମୁଇଁ ମୋର୍ ମାଇଝି ସାଙ୍ଗେ କଥା ଲାଗୁଛେଁ, ଆଉ ତାକେ ଜଲନ ହଉଛେ ଯେ ଭିଡିଓ କରୁଛେ। ଦେଖୁଥିବ, ଆମେ କେତେ ଝୁଣ୍ଡ ଭିତରେ ଢୁକି ଗଲୁନ। ହେଲେ ବି ଗଛ ଆମେ ନାଇଁ ପାଉଛୁ, କେନେ ଅଛେ ଯେ। ଇମାକୁ ଦେଖ। ଦେଖୁଥିବ, ଗଛଟା ମିଲିଗଲା। କେତେ ଭିତରେ ଅଛେ ଗଛ। ଇଆଡ଼ୁ ଯିମା। ୱାଓ, ମସ୍ତ ରାସ୍ତା ଅଛେ। ଜଙ୍ଗଲ ଝୁଣ୍ଡ ବୁଟା ଭିତରକେ ବୁଲେଇ ଆନିଛନ୍ ଆମକୁ। କେନ୍ କେନ୍ ଆଡ଼େ ହଁ, ଓ, ତୁମର ଗାଁ ଆଇଛୁ ଯେ କାଏଁ କାଏଁ ବୁଲେଇ ନଉଛ ଏଇଟା ଆମକୁ? यहाँ पर असली खेल होता है। असली ଖେଲ୍ ପରେ ଇନ ହେସି, କାଏଁ ଖେଲ୍ କରସନ୍ ଯେ ଦେଖମା ଟିକେ। ଖେତ୍ ବାହାଲେ। କାଦୋ ଥିଲେ ମତେ କାଏଁ ଟେନସନ୍, ମୋର୍ ଜୁତା ତ ଦେଖ ପହଲା। ଆରେ, ମତେ କାଦୋର ଟେନସନ୍ ନାଇଁନ। ତ ଏଠାନେ ଯେନ୍ କାମ ଲାଗି ଆଇଥିଲୁ, ହେ କାମ ହେବା ଏବେ। ଫିଲହାଲ ଫୁଲ୍ ତୁଲବାର୍ କେ ଆଇଛେଁ। ଆଉ କାଁ, ଏନ୍ତା କି ପଦମ୍ ଫୁଲ୍ ଫୁଟଲା ଲେଖେ ଫୁଲ୍। ଏଟା ସେ ଫୁଲ୍ ହେ, ଦେଖି ପାରୁଥିବ ଏଇଟା ଅରେଞ୍ଜ କଲର୍ ଦିଶୁଛେ ଟିକେ, ଲାଇଟ୍ ୟେଲୋ ଅରେଞ୍ଜ। इसमें तो कादो कादो वाला रास्ता, କେଚେର୍ କେଚେର୍ ରାସ୍ତା, ଝୁଣ୍ଡ ଭିତରୁ ଯିବାର ପଡ଼ବା। ଆଉ ଫିଲହାଲ ଆମେ ଆଇଛୁଁ ତୁଲବାର୍ କେ ଇ ଫୁଲ୍। ଇ ଫୁଲ୍ ପରେ ଖାଏସନ୍। ତମେ ତ ଫାର୍ଷ୍ଟ ଟାଇମ୍ ଏକ୍ସପିରିଏନ୍ସ କରମୁ ଏଥର। ଏଟା କାଏଁ ଫୁଲ୍ ଏ ବେଲେ କମେଣ୍ଟରେ ଜନାବ। ବଜ୍ର ହେଇଛେ। ସାୟଦ୍ ଇଟା ସେ ଅସଲି ଖେଲ୍ ହେସି, ହେ ଜାଗା ଏ ଲେଖା ଲାଗୁଛେ। ଆଚ୍ଛା, ଓ ଇଆଡୁ ରାସ୍ତା ଅଛେ। ମାନେ ଭୋଜି ଭାତ ବି କରି ଆସନ୍ ପିଲାମାନେ। ଆମେ କେତେ ଝୁଣ୍ଡ ଭିତରେ ଢୁକୁଛୁ। ଇଟା ବହୁତ ଝୁଣ୍ଡ ଅଛେ, ରାସ୍ତା ବି ନାଇଁନ। ଦେଖୁଥିବ। ଏଟା ଜାଗା। ଏଟା ସେ ଗଛେ। ଦେଖୁଥିବ, ଆମେ ପୁଞ୍ଚି ଗଲୁନୁ। ଏଟାକେ ଗିରିଏଲ ଫୁଲ କୁହାଯାଏସି। ଦେଖ, ଏଟା ତାର ଗଛ ଏନ୍ତା ରହେସି। ହଁ ରେ, ହେଇଗଲା ଫୁଲ ଫୁଲ। ଏଟା। ଫିଲହାଲ ଆମେ ଆଇଛୁଁ ତୁଲବାର୍ କେ। ମୁଇଁ ସେ ଫୁଲ ତୁଲୁଛେଁ, ସେ ଫୁଲ ତ ଝଡ଼ି ଯାଉଛି। ଦେଖୁଥିବ, ସଭେ ତୁଲୁଛନ୍। ଦେଖ, ଟିକେ ଦେଖ ତ ଇଆଡ଼େ। ଦେଖୁଥିବ, କେତେ ଜଙ୍ଗଲ ଅଛେ। ଏ ତମେ ଫୁଲ ତୁଲି ଭିଡିଓ ବନେଇଛ ବାବା। ଦେଖୁଥିବ, ଆମେ ତୁଲି ସାରିଲୁନ ଏଇଟା।